ରମିଲା ସାହୁ, ବଲାଙ୍ଗୀର ଇ ମେଡିକାଲ କଲେଜ ରାସ୍ତାରେ ଦୁକାନ ଖୋଲିଛୁଁ ଆଜ୍ଞା। ବାହାରର୍ ଲୋକମାନେ କିନି ଆସିକରି ଇନ ଇଟା ଯଦି ମୋର୍ ଜାଗା, ମୋର୍ ଜାଗା ବୋଲି ବହୁତ ଲୋକ୍ ଆଇଲେନ। ଗୁଟେ ଲୋକ୍ ଆସିକରି ମୋର୍ ଫଟୋ ଘିଚୁଥିଲା ଯେ ମୁଇଁ କାଁ କଲି ଯେ ମୋର୍ ଫଟୋ ଘିଚୁଛୁ ବୋଇନି। ଆର୍ ମୁଇଁ ପୁଲିସ୍ ଥାନାକେ ଯେତେବେଲକେ ଗଲି, ମୋର୍ ସେ ଲୋକ୍ ଆଗରୁ ଫୋନ୍ କରିଛେ PCRକେ, ସେ ଯେନ୍ ଟାଉନ୍‌ରେ ବୁଲୁଥିସନ୍ PCR ମନକେ, ଆରୁ ସେମାନେ ଆସିକରି ମୋର୍ ଗୁହାଁ ତାର୍ କଲର୍‌କେ ଧରିଛନ୍ ମୋର୍ ମନୋଜର, ଆରୁ ଧମକା ଚମକା ସେମାନେ କରି କରି ଜବରଦସ୍ତି ଗାଡ଼ି ଥିନ୍ ବସଉଥିଲେ ଆଜ୍ଞା, ବିନା ଦୋଷରେ। କାଁ ବୋଇଲେ ତମର ହଜବେଣ୍ଡକେ? ମୋର୍ ହଜବେଣ୍ଡକେ ବୋଇଲେ, ତୋର୍ ଚର୍ବି ଉତରେଇ ଦେମି ଚାଲ୍, ତୋର୍ ଚର୍ବି ବଢ଼ିଗଲାନ ନା ବୋଇଲେ। ସୋଜ୍ ସୋଜ୍ ବିଚରା କିଛି ବି ନି କରି ଆଜ୍ଞା, ଚୁପ୍ ପଡ଼ି ବସିଥିଲା। ହେଲା, ସେ ଲୋକ୍ ଯେତେବେଲେ ମତେ ଫଟୋ ଘିଚିଲା, ମୁଇଁ କାଁ ଥିର୍ ଲାଗି ମୋର୍ ଫଟୋ ଘିଚୁଛୁ ବୋଲିକରି ମୁଇଁ ଟାଉନ୍ ଥାନାକେ କହି କମ୍ପ୍ଲେନ୍ ଗଲି। ଏଥର ମ୍ୟାଡ଼ାମ୍ ବୋଇଲେ, ହେ ରାସ୍ତାରେ ତ ହେଟା ସରକାରୀ ରାସ୍ତା ଏ, ଆରୁ ତମର୍ ନି ହୁଏ କି ତାର୍ ନି ହୁଏ, ସରକାର ଯଦି ଚାହେଁବା ବେଲେ ହେଟା ଭାଙ୍ଗି ପାରବା। ଆରୁ ଇଟା ଯେ ତମେ 20 ବରଷ ହେଲାନ ସେନ ରହେଲନ, ଜାଗା ପାଗା ନିନ, ସରକାର ଦଉଛେ ତାହାକେ, ତମର୍ ହେବା ଜାଗା, ତମେ ସବ୍ କଲେକ୍ଟର ଅଫିସ୍‌କେ ଗୁଟେ ଆପ୍ଲିକେସନ୍ ଦିଅ, ତମର୍ ହେବା ବୋଲିକରି ମ୍ୟାଡ଼ାମ୍ କହେଲେ। ଠିକ୍ ଅଛେ ତନେ ମ୍ୟାଡ଼ାମ୍ ବୋଇଲି, ଆରୁ ମୁଇଁ ଆଇଲି। ଆଇଲି ବେଲକେ ଇମାନେ ସେ ଅଲଗା ପୁଲିସ୍‌କେ ଡାକି କରିକିନି ମୋର୍ ଗୁହେତାକେ ସେମାନେ, ଗୁଟେ ପୁଲିସ୍ ବାଲା ମୁଟାଟା ଗୁଟେ ଧଲା ସାର୍ଟ ପିନ୍ଧିଥିଲା, ସେ କଲର୍‌କେ ଏନ୍ତା ଧରିଛେ, ଆରୁ ତୋର୍ ଚର୍ବି ଉତରେଇ ଦେମି ଚାଲ୍ ବୋଲି ଜବରଦସ୍ତି ବସେଇଛେ ଆଜ୍ଞା। ଇମାନେ ଯେ ଡରି ଡୁରା ମରି କରି ଅଛନ୍। ତମର ଏ ଦୁକାନ ବିଷୟରେ କାଣା ଝଗଡ଼ା କେଁ? ଉଠ ଖସର ବୋଲଛନ୍ କି କାଣା? ହଁ, ଦୁକାନକେ କିନି ଇଟା ଯଦି ଆମର୍ ଜାଗା ଏ, ଆମର୍ ଜାଗା ଏ ବୋଲଛେ ସେ ଲୋକ୍ ଚୁଚାଟା କି, ହେଲା। ଏଖା ଜାଗା ବାଲା କିନି, ଜାଗା ବାଲା ମୋର୍ ଚିହ୍ନାର ଅଛେ, ମୋର୍ ନିଜର୍ ଲୋକ୍ ଏ ସେ ଜାଗା ବାଲା, ହେଲା। କିନ୍ତୁ ଇଟା ଅନ୍ୟ ଜାଗା ବାଲା, ଇଟା ଏତି ଜାଗା ନାଇଁ ସେ। ଯେନ୍ ଲୋକ୍ ତମକୁ ଉଠ ବୋଲି ସେ ଅନ୍ୟ ଲୋକ୍ ବୋଲି ଭାବୁଛ? ହଁ, ଅନ୍ୟ ଲୋକ୍ ଏ ଇଟା। କିନ୍ତୁ ଜମି ବାଲା ଯେନ୍ଟା ସେଟା ଜମି ବାଲା ନାଇଁ ସେ, ଜମି ବାଲା ନାଇଁ ସେ, ହେଲା। ଜମି ବାଲା ଯଦି ବି ଜମି ବାଲା ଆଏଲା କିନି, ତାର୍ ତ ଏତେ ଜାଗା ହେତ୍କି ଅଛେ ଆଜ୍ଞା, ଗଭର୍ନମେଣ୍ଟ ପ୍ଲଟ୍‌କେ ହେ କାଁ କରବା କହୁନ୍ ତ? ହେଁ? ଇ ଲୁଟ୍‌ପୁଟ୍‌କେ କାଁ କରି ଆଏବା ସେ? ଆର୍ ସେ କିନି, ଏଥର PCR ବାଲେ ଆଏଲେ, ଯଦି ଆଏଲେ ବୋଇଲେ, ବାବୁ, ରେତି ଜାଗା ହଉ କି ଗଭର୍ନମେଣ୍ଟ ଜାଗା ବିଲ ହଉ, ତୁଇ ଇଟା ଯଦି ଏନ୍ତା କର କି ସେନ୍ତା କର, ଗୁଟେ ସଂଶୋଧନ ଅଛେ ନା। ସେମାନେ ହଠାତ୍‌ରେ ପୁରା କଲର୍‌କେ ଧରିଛନ୍, ଆରୁ ଚାଲ୍ ତୋର୍ ଚର୍ବି ଉତରେଇ ଦେମି ବସ୍ ବୋଲଛନ୍ ଜବରଦସ୍ତି ଆଜ୍ଞା। ଆମେ ଯେନ୍ ପୁଲିସ୍ ବାଲେକୁ ସାହାଯ୍ୟ ମାଗବାର୍ ଲାଗି ଯିମୁ, ଆମର୍ ମା ବୁଆ ଏ ପୁଲିସ୍ ବାଲେ, ଆମେ ପୁଲିସ୍ ବାଲେକେ ମା ବୁଆ ବୋଲିକରି ଯିମୁ, ଆର୍ ସେମାନେ ଯଦି ଆମକେ ଟର୍ଚର୍ କରବେ, ପିଟବେ, ମାରବେ ବୋଲେ ଆମେ କାହାର ସାହା ଭରସାରେ ରହେମୁ ଆଜ୍ଞା? ଆପଣମାନେ କହୁନ୍, ନିଏ କର୍।